ହୋ ତୋର ଚେହେରାକେ ଦିନେ ନାହିଁ ଦେଖିଲେ, ରାତି ସାରା ଲୋ ନାଇଁ ଲାଗୁଥିଲା ଝୁମୁରା। ଏବେ ତ କେନ୍ଟାନେ ତତେ ଦେଖିଦେଲେ, ସେ ଦିନ ସାରା ମତେ ଲାଗେ ବିସ୍ମହରା। ତୋର ଫଟୋ ତ ମୁଇଁ ଜାଲି ଦେଲି ନ, ତୋର ଫଟୋ ତ ମୁଇଁ ଜାଲି ଦେଲି ନ, ତୋର ଫଟୋ ତ ମୁଇଁ ଜାଲି ଦେଲି ନ, ତୋର ଚେହେରାକେ କାଏଁ ଯେ ଦେଖିମି। ତୋତେ ଭଲ୍ ପାଏବାର୍ ଛାଡ଼ି ଦେଲି ନ, ତୋର ଗଲିକେ ଆଉ କାଏଁ ଯେ ଯିମି। ତ ଆଜ୍ଞା ମାନେ, ସମୀର କୁମାର ଫିଲ୍ମସ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ପ୍ରେଜେଣ୍ଟ ତରଫରୁ ଫେର୍ ଗୁଟେ ଧମାକେଦାର ସମ୍ବଲପୁରୀ ସଙ୍ଗ ଆସବାର୍କେ ଯାଉଛେ, ଉମାକାନ୍ତ ବାରିକ ଦାଦାଙ୍କର। ଗୀତର ନାଁଟା ହଉଛେ ଭଲ୍ ପାଏବାର୍ ଛାଡ଼ି ଦେଲି ନ। ଗୀତକେ ଗାଇଛନ୍ ରୋମାଣ୍ଟିକ କିଙ୍ଗ ଉମାକାନ୍ତ ବାରିକ ଦାଦା, ଆଉ ଗୀତକେ ଲେଖିଛନ୍ ପ୍ରଦୀପ ଭୋଇ, କନସେପ୍ଟରେ ଅଛନ୍ ସମୀର ଏସ୍କେ, ଆଉ ମ୍ୟୁଜିକ ଦେଇଛନ୍ ଭକ୍ତ ପ୍ରସାଦ ବାରିକ, ଆଉ ଏଥିରେ ପ୍ରଡ୍ୟୁସର ଅଛନ୍ ଚିଣ୍ଟୁ ମାଝୀ, ଆଉ କୋ-ପ୍ରଡ୍ୟୁସରରେ ଅଛନ୍ ସଚିନ ମହାପାତ୍ର। ତ ଆପଣମାନେ ତ ସମୀର କୁମାର ଫିଲ୍ମସ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲରେ ଉମାକାନ୍ତ ବାରିକ ଦାଦାଙ୍କ ବହୁତ ସାରା ସୁପର ଡୁପର ହିଟ୍ ଗୀତ ଶୁନିଛନ୍। ଆଉ ଫେର୍ ଗୁଟେ ସେମାନେ ବହୁତ ବଢ଼ିଆ ସଙ୍ଗଟେ ନେଇକରି ଆସୁଛନ୍ ସମୀର କୁମାର ଫିଲ୍ମସ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲରେ ଉମାକାନ୍ତ ବାରିକ ଦାଦାଙ୍କ। ତ ମୁଇଁ ସମୀର କୁମାର ଫିଲ୍ମସ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲର ଲିଙ୍କ ତଲେ ଦେଇ ଦେଇଛେଁ, ଆପଣମାନେ ଲିଙ୍କରେ କ୍ଲିକ୍ କରୁନା ସବସ୍କ୍ରାଇବ ଟେ କରି ଦେଇଥାଉନ୍। କାଏଁଯେ ନା ସମୀର କୁମାର ଫିଲ୍ମସ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ଉମାକାନ୍ତ ବାରିକ ଦାଦାଙ୍କର ଆହୁରି ଅପକମିଂ ସଙ୍ଗ ଆସବାର ଅଛେ। ଆଉ ଆପଣମାନେ ବହୁତେ ସଙ୍ଗ ଶୁନି ବି ସାରିଛନ୍, ସୁପର ଡୁପର ହିଟ୍ ଗୀତ ମାନେ ବି ତାଙ୍କର ଚ୍ୟାନେଲରେ ଅଛେ। ତ ଆପଣମାନଙ୍କର ଲାଗି ଗୋଟେ ଛୁଟିଆ ଇନଫରମେସନ ଥିଲା। ଯଦି ଭଲ ଲାଗଲା ଭିଡିଓ, ଗୋଟେ ଲାଇକ୍ ଟେ କରିଦଉନ୍, ତଲେ ବହୁତ ବଢ଼ିଆ କମେଣ୍ଟ ଟେ କରି, ଯେନ୍ ମାନେ ଚ୍ୟାନେଲ କେ ନୂଆ ଆସିଛନ୍ ସବସ୍କ୍ରାଇବ ଟେ କରିଦଉନ୍। ତ ଆଜିର୍ ଲାଗି ଏତ୍କି, ଫେର୍ ଥରେ ଭେଟ୍ ପଡ଼ମା ନୂଆ ଭିଡିଓ ସାଙ୍ଗେ। ଜୁହାର।